ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ଥମ୍ବନେଲ୍ ଦେଖିକିରି ପୁରା ପଲେଇ ଆସଲେ ନାଇଁ, ତ ଯାହା ବି ହଉ ସେଟା ଡିସ୍କସନ୍ କର୍ମା। ତ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍ ସେମାନଙ୍କୁ ବହୁତ ସାରା ପହଲା ସ୍ୱାଗତ। ତ ନର୍ମାଲ ହିଁ ଅଛେ ଆଜି, ଟିକେ ଗପସପ ଆଉ ତାର ସାଙ୍ଗେ ଭ୍ଲଗିଂ ଯେନ୍ତା ଆମର୍ ହେସି। ମା ଆଉ ମୁଇଁ ମିଶିକିରି ବହୁତଟେ ନମକିନ୍ ଛାନିଛୁଁ ସନ୍ଧ୍ୟା ଟାଇମରେ ଖାଇବାର୍ ଲାଗି ଚାହା ସାଙ୍ଗେ। ତ ସେତାର୍ ଭ୍ଲଗିଂ ପାଇବେ, ବହୁତ ଦିନ ପରେ ମାଙ୍କୁ ବି ଦେଖବାକେ ପାଇବେ ଆପଣମାନେ ଭିଡ଼ିଓରେ। ତ ଆଗେ ଅଛନ୍ ମା, ପହଲା ମୁଇଁ କଥା ଲାଗସି। ତ କଥାଟା ଇଟା ହେଲା କି କୁନାଲ ଭାଇ ବଢ଼ିଆ ରୋଷ୍ଟ କଲେ, ହେଲା, ସବୁ କଲେ, ସବୁ ବହୁତ ଭଲ୍ ଲାଗଲା। ମୁଇଁ କିଛି ବି ନି ବାହାନି, ଥମ୍ବନେଲ୍ ଦେଖିକିରି ନି ଭାବବେ କି ମୁଇଁ ତାଙ୍କର ଉପରେ ରାଗିଛେଁ କି କାଣା। ଖାଲି ମତେ ଗୁଟେ ଜିନିଷ୍ ଖରାପ ଲାଗଲା, ସେମାନେ ଆସଜ, ମାନେ ପ୍ରକୃତି ଯାର୍ ଖରାପ ନା, ସେ ଆସଜକେ ଡିଜର୍ଭ ନି କରେ ଆକ୍ଚୁଆଲରେ। ଟିକେ ରୋଷ୍ଟ କରୁଛ, ସଂସ୍କାରୀ ରୋଷ୍ଟ କରୁଛ, ତାହା ବୋଲି ଏତେ ଆପଣ ଆଜ୍ଞା କାଏଁ ଯେ କରୁଛ? ଭାଷା ୟୁଜ୍ ନି କରବାର୍, that's ବହୁତ, ମାନେ ମତେ ନା ସିରିୟସଲି କହୁଛେଁ, ରୋଷ୍ଟରେ ଏନ୍ତା ସଭ୍ୟ ଆକାରେ ପୁରା କରବାରଟା ମତେ ବହୁତ ଭଲ୍ ଲାଗ୍ସି। କୁନାଲ ଭାଇଟା ଗୋଟେ ଦେଖଲି, ତିନି ଭିଡ଼ିଓ ଜବରଦସ୍ତ ହେଇଛେ, ମଜା ଆସିଗଲା ସବୁଥି। ଆଉ ନେକ୍ସଟ ଆଉ ଗୋଟେ, ପୂର୍ବ ଓଡ଼ିଶାର ଗୋଟେ, ଆମରନୁ ବହୁତ ସାନ୍ ହେବେ, ଅବଭିୟସ୍ ବୋଧେ କଲେଜ ପଢୁଛନ୍ କି କାଣା ମୁଇଁ ନାଇଁ ଜାନି, ତାଙ୍କର ଚ୍ୟାନେଲରେ ଦେଖଲି ଆଉ ଇଭେନ୍ ମୁଇଁ କମେଣ୍ଟ ବି କରିଦେଲି। ମତେ ଏତ୍କିରି ଭଲ୍ ଲାଗଲା ସେଟା, ଗାଲି ଗୁଲଜ ନାଇଁ, କିଛି ନାଇଁ, ବାକି ପୁରା ସଲିଡ୍ ଚିଥଡ଼ା ଚିଥଡ଼ା କରାହେଇଛେ। ତ ଏସବୁ ଜିନିଷ୍ ଭଲ୍ ଲାଗ୍ସି। ଆଉ ଏହେଦେ କଣ୍ଟ୍ରୋଭର୍ସିଆଲ ଟପିକ୍ ଅଛେ, ଯେ ଯେତେ ପାରଲା ସେ ମ୍ୟାଟରରେ ଭଞ୍ଜେଇ ପାରୁଛେ। ଯଦି ଚାହୁଁଛନ୍ ଆପଣମାନେ ତ ମୁଇଁ ବି ମୋର୍ ଟିକେ ମନ୍ତବ୍ୟ ଦେମି, ଯଦି ଚାହେଁବେ, ନାଇଁ ତ ମୋର୍ ହେନ୍ତା ଇଣ୍ଟରେଷ୍ଟ କିଛି ନାଇଁନ। ବହୁତ ଉଥଲ ପୁଥଲ ଅଛେ ସେ, ବହୁତ କିଛି କହେବାକେ ଚାହୁଁଛେଁ, ବାକି ମୁଇଁ କହି ଟିକେ ନାଇଁ ପାରବାର୍। କାଏଁ ଦରକାର ଅଛେ ସେମାନଙ୍କର ପର୍ସନାଲ ଲାଇଫ୍। ଆଉ ଭାବସି ଗୁଟେ ଆଡ଼ୁ କି ପର୍ସନାଲ ଲାଇଫ୍ ହେଇଛେ ଯଦି ତ ସେଟା ଘର୍ ଭିତରେ ସଲ୍ଭ ହେଇଥିତା, ରୋଡ ଉପରକେ ତ ନାଇଁ ଆସିଥିତା ବୋଲିକରି। ବାକି ଠିକ୍ କରିଛନ୍, ବଢ଼ିଆ ହେଇଛେ, ୟୁଟ୍ୟୁବର ମାନଙ୍କୁ ଟପିକ୍ ମିଲିଛେ, ରୋଷ୍ଟର ମାନଙ୍କୁ ରୋଷ୍ଟ କରବାର୍ ଲାଗି ମସ୍ତ ଟପିକ୍ଟେ ମିଲିଛେ। ଆଉ ଆମକୁ ଏନ୍ତା କ୍ଲିକ୍ ବେଟ୍ କରବାର୍ ଲାଗି ବଢ଼ିଆ ଟପିକ୍ଟେ ମିଲିଛେ। ତ ଯେନ୍ ଆଉ ଗୁଟେ ଜିନିଷ୍ କହେମି କହୁଥିଲି, ବହୁତ ଜଣ କହୁଛନ୍ ୱେଟ୍ ଲସ୍ର ଜର୍ଣ୍ଣି ବତାବ, ବତାବ ବୋଲି। ସତ୍ କଥା କହେବେ ମତେ, ସତେ ମୋର୍ ୱେଟ୍ ଲସ୍ ହେଇଛେ? କେତେ ଜଣ ତ କହୁଥିଲେ କି ନାଇଁ ହେଇ ବୋଲିକିରି। ୱେଟ୍ ଲସ୍ ହେଇଛେ ଆର୍ ତାର୍ ବାହାରେ ଫେର୍ ଟିକେ ଗେନ୍ ହେଇଗଲାନ, ବେଲେ କମ୍ପେନସେଟ୍ କରିକିରି ଫେର୍ ମାସେ ଭିତରେ ଆଉ ଫେର୍ ଅଲଗା ଚେହେରାଟେ ମୋର୍ ଦେଖବାକେ ପାଇବେ। ରେଡ଼ି ହେଇଥାଉନ୍, ଚ୍ୟାଲେଞ୍ଜ ମୋଡ଼୍ରେ ଫେର୍ ଘାଏ ଆଉ ଥରେ ମୁଇଁ। ତ ଆଉ ବେଶୀ ନାଇଁ, ଜଣେ ମତେ କହେଲେ ବେଶୀ ଆଉ ନାଇଁ କମନ ନାନୀ, ଏତ୍କିରେ ରହିଯ, ତୁମର ହାଇଟ୍ ସାଙ୍ଗେ ମ୍ୟାଚ୍ କରୁଛେ ବୋଲି। ନାଇଁ କରବାର୍ ତାଲି, ହାଇଟ୍ ସାଙ୍ଗେ ସେ ରଙ୍ଗେ ମ୍ୟାଚ୍ କରବାର୍ ଲାଗି ବାକି ଅଛେ ତାଲି ଆହୁରି ବହୁତଟେ। ତ କେତେ କାଣା ସବୁ ଜିନିଷ୍ ବତାମି, ସବୁ କହେମି। ତ ଇ ଭ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଫେର୍ କାଲି ଭେଟ୍ ପଡ଼ମା। ଆଉ ନେକ୍ସଟ କହେମି, କୁନାଲ ଭାଇର୍ ଭିଡ଼ିଓ ମାନେ ବହୁତ, ମାନେ, କାଁ କହେମି, ମୁଲୁ ତ ଭଲ୍ ଥିଲା, ବଟ୍ ଏବେ ଆହୁରି ମଜା ଲାଗୁଛେ ଦେଖବାର୍ ଲାଗି। ତ ଯେନ୍ ମାନେ ବି ନାଇଁ ଦେଖି ଯାଇକିରି ସେଟା ଦେଖିଦେବେ। ମୁଇଁ ପ୍ରମୋଟ୍ ନାଇଁ କରବାର୍, ବଟ୍ ଆଗରୁ ଏକା କହୁଛେଁ, ଆମର୍ ସାଇଡ଼୍ର ଲୋକ୍ ଡିଜର୍ଭ କରସନ୍, ଯେନ୍ ମାନେ ଡିଜର୍ଭ କରସନ୍, ମତେ ସେମାନଙ୍କର ବାବଦରେ କହେବାର୍ ଲାଗି କେବେ କିଛି ଖରାପ ବି ନାଇଁ ଲାଗେ। ତ ଆଉ ଗୁଟେ, ଆଜି ମୋର୍ ଭିଡ଼ିଓ ଯଦି ଦେଖୁଛ ବେଲେ ପ୍ଲିଜ୍, ଯେନ୍ ମାନେ ରେସ୍ପେକ୍ଟ ଡିଜର୍ଭ କରସନ୍ ସେମାନଙ୍କୁ ଦେବ, ଆଉ ଯେନ୍ ମାନେ ନାଇଁ କରନ୍ ନା, ବାଟ୍ ଲଗାବାକେ ଆସିଛ, ବାଟ୍ ଲଗେଇ ଦିଅ ନା, ଏତେ କାଁ ଯେ ଭାବବାର୍ ଅଛେ? ମୋର୍ କହେବାର୍ ମତଲବ୍ ଏଟା, ବୁଝବାର୍ ଲୋକ୍ ବୁଝି ଯାଇଥିବା, ଯେ ନାଇଁ ବୁଝଲା ତାର୍ କିଛି ସେଥିରେ ମତଲବ୍ ବି ନାଇଁ ଥିବା। ତ ଚାଲୁନ୍ ଆମର୍ ଭ୍ଲଗ୍କେ, ଡେଲି ଭ୍ଲଗ୍କେ କଣ୍ଟିନ୍ୟୁ ରଖ। କେତେ? ଆଉ ଟିକେ ନି କରିଦେଲୁ? କେତେ ବଢ଼ାମା ମା? ଆର ତ କେତେ ହେଇଯିବା? କେତେ ହେବା ରେ, ଏତ୍କି ହେବା। ଏ ତେଲ ନି ପିଏ ମୋଟେ ଏନ୍ତା। କରୁଛୁଁ ତା ସେ ଟିକେ ଲମ୍ବା ଲମ୍ବା କର୍ମା କାଟି। ଏତ୍କି ବହୁତ ହେବା। ହଁ, କରୁ କେନ୍ତା ହେବା। ବେଶୀ ବଡ଼। ହେଲୋ, କାଁ ଯେ ବସିଛୁ ବାବା? ହେଁ? କାଁ ଯେ ଗୋ? ହେନ୍ତା, କାଁ ହେଲା ଯେ? ଭଲ୍ ଲାଗ୍ସି ମା ପାଖେ ରହବାର୍ ଲାଗି? ଆରେ ତୁ ଏବେ ଏତେ ଡରହା କାଁଜେ ହଉଛୁ ଗୋ ବିଟୁ? ତୋତେ ଘର ଭିତରେ କିଏ ନେଇ ଯାଉଛେ ମୋର୍ ମନ? ତ ଯେନ୍ତା କି ଦେଖଲେ, ଆମେ ଇଟା ନମକିନ୍ ବନାବାର୍ ଲାଗି ରେଡ଼ି କରୁଛୁଁ, ମାନେ ମୁଇଁ କରୁଛେଁ, ମା ତାପରେ ଆସବେ ପଛେକା ବେଲି ଦେବେ, ବେଲେ ମୁଇଁ ସେଟାକେ ଛାନି ଦେମି। ଆଉ ମୁଇଁ ରେସିପି ସୁଟ୍ କରୁଛେଁ ବେଲେ ଅବଭିୟସଲି ମୁଇଁ ନ ସବୁ ଜିନିଷ୍ କର୍ମି। ଇଟା କ୍ୟାମେରା ବି ଲାଗିଛେ ଆଉ ଥର୍ ଥର୍ ମୁଇଁ ଡୁଙ୍ଗୁଛେଁ, ହେଥିରୁ ବି ଜାନି ପାରୁଥିବେ। ତ ମା ଯୋଗ କରି ଗଲେନ କି ରମାୟନୀ ଘରକେ ଗଲେନ କହି ନାଇଁ ପାରଁ। ବାପା ବି ବୋଧେ ତାଙ୍କର୍ ରୁମ୍‌କେ ଢୁକି ଗଲେ, ହଲ୍‌ରେ କେହି ନାଇଁନ। ବେଲେ ବୁଢ଼ାକେ ଇଟା ଡର୍ ଲାଗଲା, ବେଲେ କଲେ କଲେ ଆସିକରି ମୋର୍ ପାଖେ ବସି ଦେଇଛେ। ଆଉ ଫେର୍ ସମସ୍ତେ ଆସିଯିବେ, ତାର୍ ବାପା ଆସିଯିବେ ବେଲେ ଫେର୍ ସେ ହଲ୍‌କେ ପଲାବା। ମୁଇଁ ଇଟା ଗୁଟେ ବେଲିକିରି କାଟି ଦଉଛେଁ, ଆଉ ନିଜେ ନ କାଟ୍ମି, ନିଜେ ଛାନ୍ମି। ଆଉ ମୁଇଁ ଇଟା ମୋର୍ ପାଖେ ଯେନ୍ ଅଛେ, କାଁ କହେସନ୍, ପିଜ୍ଜା କଟର୍, ସେଥିରେ କାଟ୍ଲି ତ ବହୁତ୍ ବଢ଼ିଆ ସେପ୍‌ଟେ ହେଲା। ମୋର୍ ପିଜ୍ଜା କଟର୍ କୁଞ୍ଚ୍ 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 ହେଇଛେ। କାଣା ହେଲା କାଣା ନାଇଁ, ଯଦି ଦେଖବାକେ ଚାହୁଁଛନ୍ ତ ରେସିପି ଚ୍ୟାନେଲ୍‌ରେ ଭିଡ଼ିଓ ଅପଲୋଡ଼ ହେଇଯିବା, ଜଲ୍ଦି ହିଁ ଦେଖି ପାରବେ। ଆଜି 4 ବଜେ ତକ୍ ବୋଧେ ରେସିପି ଚ୍ୟାନେଲ୍‌ରେ ଛାଡ଼ମି, କାରଣ ଲେଟ୍ ହେଇଗଲାନ ହେଥିର୍ ଲାଗି ବୋଲିକିରି। ତ ଏବେ ଇଟା ଛାନବାର୍ ଲାଗି ଆମେ ବସି ପଡ଼ଲୁ, ମାନେ ବସି ପଡ଼ଲୁ ବେଲେ ମା ବସିକିରି ଇଟା ବେଲୁଛନ୍ ଆଉ କାଟୁଛନ୍, ମୁଇଁ ବସିକିରି ଛାନୁଛେଁ ଆଉ ସେଥିରେ କଥାବାର୍ତ୍ତା ବି ହଉଛୁଁ। ଆଉ କେଶୁ ଥର୍ ଥର୍ ଆସିକିରି ତାକେ ଯେନ୍ ରିଲ୍ ଭଲ୍ ଲାଗ୍ସି ସେଟା ସେ ପାଖେ ଯେ ବସିଥିବା କି ଯାହାକେ ହେଲେ ସେ ଗୁଟେ ଦେଖାବା, ପାଖ୍‌କେ ଆସିକିରି ହେଲେ ଦେଖାବା, ଇଟା କେନ୍ତା ରିଲ୍ ଦେଖ ବୋଲିକିରି ଆଉ ଖୁସ୍ ହେଇଯିବା। ତ ଆଉ କିଛି ତ ବେଶୀ କଥାବାର୍ତ୍ତା ନାଇଁନ, ଯାହା କହେବାର୍ କଥା ମୁଇଁ ଷ୍ଟାର୍ଟିଂରେ କହି ସାରଲିନ। ଆଉ ବହୁତ ଜଲ୍ଦି ମୋର୍ ୱେଟ୍ ଲସ୍ ବାଲା ଭିଡ଼ିଓ ବି ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆଉ ଇ ଭ୍ଲଗ୍‌କେ ଏତ୍କିରେ ରଖୁଁ, ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭ୍ଲଗ୍‌ରେ। ସେତ୍କି ବେଲ୍ ତକ୍ ଜୁହାର।